ଜୁହାର ଦର୍ଶକ ବନ୍ଧୁ। ଶିକ୍ଷାନୁଷ୍ଠାନର ବାତାବରଣ ସ୍ୱଚ୍ଛ, ସୁନ୍ଦର ଆଉ ସୁଚାରୁ ରହେଲେ ପାଠପଢ଼ାରେ ମନ ଲାଗ୍ସି। କିନ୍ତୁ ବରପାଲି କଲେଜର ଅବସ୍ଥା ବିଲକୁଲ ଉଲ୍ଟିଆ ଅଛେ, ଯାହା ଅଭିଯୋଗ କଲେ କଲେଜ ଛାତ୍ରମାନେ। ଆମେ ବି ଦେଖବାକେ ପାଇଲୁଁ ଯେ ଅସୁବିଧା ଅବ୍ୟବସ୍ଥା ତ ରହିଛେ। ସବୁଆଡ଼େ କାଦୁଆ ସ୍ଥିତି, ଲାଇନ୍ ତାର ସବୁଆଡ଼େ ଅବ୍ୟବସ୍ଥିତ ଭାବରେ ଝୁଲୁଛେ, ଯାହାର ଦ୍ୱାରା କେନ୍ସି ବଡ଼ ଦୁର୍ଘଟଣାର ସମ୍ଭାବନା ରହିଛେ। କ୍ଲାସରୁମ୍‌କେ ଯିବାର ଆସବାର ବାଟ କଦର୍ଯ୍ୟ ଅଛେ, ନିର୍ମାଣ କାମ ଚାଲିଛେ ଆଉ ଅବ୍ୟବସ୍ଥାରେ ଚାଲିଛେ। କ୍ଲାସରୁମ୍‌ରେ ସବୁ ଛାତ୍ରଛାତ୍ରୀଙ୍କର ବସବାର ସୁବିଧା ନାଇଁନ। ପରିସ୍ରା କି ପାଇଖାନାର ବି ଅନେକ ଅସୁବିଧା ରହିଛେ। ତ ଆସୁନ୍ ସୁନମା ଜାନମା କଲେଜର ଅବ୍ୟବସ୍ଥା ଆଉ ଅଭିଯୋଗ ବାବଦ। ଇ ଯେନ୍ ଲାଇନ୍ ତାର ପଡ଼ିଛେ ଇନେ, ଇତାର ବାବଦ କାଣା କହେବେ? ଇଟା ବହୁତ ଦିନ ଲାଇନ୍ ତାର ଇଟା ପଡ଼ିଛେ, ଇଟା କରେଣ୍ଟ ଅଛେ। ହଁ। କିଏ ଏଠି ବର୍ଷା ମାସ ଚଲୁଛେ, କିଏ ଆସି ସୁଇଚ୍ ଦେବା ବେଲେ ହେନ୍ତେ ବି କିଛି ବିପଦ ଘଟି ପାରେ। ଇଟା ଗୁଟେ ନା, ଇଟା ସବୁଆଡ଼େ ଏନ୍ତା ଝୁଲିଛେ ଲାଇନ୍ ତାର ମାନେ। ପୁରା କଲେଜ ପରିସରରେ ହେନ୍ତା ହିଁ ତାର ଝୁଲିଛେ? ହଁ। ଆଚ୍ଛା, ଇତାର ବି ଅଭିଯୋଗ କରିଥିଲ? ହଁ, କରାହେଇଛେ ସବୁଠି। ପିଲାମାନେ କ୍ଲାସ୍ ନାଇଁ କରବାର୍, ବେଞ୍ଚର କମି ମାନେ ଅଛି ଯେ, ଅଧା ଅଧା ପିଲା ବାହାରେ ବସୁଛନ୍, କ୍ଲାସ୍ ନାଇଁ କରବାର୍। ବେଞ୍ଚ କମ୍ ଅଛେ? ହଁ, ବେଞ୍ଚ କମ୍ ଅଛି। ଆଚ୍ଛା, ଅଧା ପିଲାମାନେ ବାହାରେ ବସୁଛନ୍? ବାହାରେ ବସୁଛନ୍, ସଫା ସୁତରା କିଛି ନାଇଁ। ଆଚ୍ଛା, ଆର୍? ଫ୍ୟାନ୍ ପୁନା ବି ନାଇଁ ଚଲବାର୍। ଆଚ୍ଛା, ଫ୍ୟାନ୍ ବି ସବୁ ନାଇଁ ଚଲବାର୍? ନାଇଁ ଚଲବାର୍। ଆଚ୍ଛା, ଇତାର ବି ଅଭିଯୋଗ ଦେଇଛ? ହଁ। 3 ବର୍ଷ ହେଲା କାମ ଚାଲିଛେ, କେବେ ନା କମ୍ପ୍ଲିଟ୍ ହବା। ଆଚ୍ଛା, ଏଇଟା କେତେ ବରଷ ହେଲା କାମ ଚାଲିଛେ? ଏଇଟା ବି 3 ବରଷ ହେଲାନ କାମ ଚାଲିଛେ ଯେ ସରବାର୍ ନାଇଁ ତେ। ଆଚ୍ଛା, 3 ବରଷ ହେଲାନ? 3 ବରଷ ହେଲାନ। ଆଚ୍ଛା, ଉପରେ କାଣା ଅଛେ ଏଇଟା? ଉପରେ ଯେନି ପହଞ୍ଚ ଯାଇଛେ? କ୍ୱାର୍ଟର ମାନେ ବନୁଛେ। ଆଚ୍ଛା, କ୍ଲାସରୁମ୍? ହଁ, 3 ବରଷ ହେଲାନ। ଆଚ୍ଛା। ହଁ, ଆପଣଙ୍କର ନାଁ ପରିଚୟ ଦେବେ। ମୋର୍ ନାଁ ଶୁଭମ କୁମାର ସାହୁ, ମୁଇଁ +2 ସେକେଣ୍ଡ ଇୟର, ଆର୍ଟ୍ସ। କେନ୍ କଲେଜ? ବରପାଲି କଲେଜ। ଆଜି କାଁ ହେଲା ଯେ ଏତ୍କି ଷ୍ଟୁଡେଣ୍ଟ ମାନେ ଏନେ ଜୁଟିଛନ୍ ଆର୍ ଆମକୁ ଡାକିଛନ୍? କାଣା ଅଭିଯୋଗ ରହିଛେ? ଇନର୍ ପରିସ୍ଥିତି ଦେଖୁନ୍, ଇନର୍ ଯେନ୍ କାମ୍ ହଉଛେ, ଇଟା ମାସେ ହେଲାନ କ୍ଲିୟର ନାଇଁ ହେବାର୍ ଦେ। ଇନର୍ ଦେଖୁନ୍, ଇହାଦେ ଟାଇମ୍ ହେଇଛେ 11:10 ହେଇଛେ। ଦେଖୁନ୍, କ୍ଲାସ୍ ମାନେ କେନ୍ସି କ୍ଲାସ୍‌ରେ କ୍ଲାସ୍ ନାଇଁ ହେବାର୍। କାଁ କରି କ୍ଲାସ୍ ନାଇଁ ହେବାର୍? କିଛି ସୁବିଧା ନାଇଁ। ଛୁଆମାନେ ଯେତେ, ପିଲାମାନେ ଯେତେ ଆମେ କଲେଜ ସ୍କୁଲ କ୍ଲାସ୍ ଭିତରକେ ଯାଉଛୁଁ, ସେ ସଲ୍ଡି କରି ପିଲାମାନେ ପଡ଼ି ବି ଯାଉଛନ୍। ଦେଖୁନ୍, ଏ ଦେଖୁନ୍, ଇଟା କେତେ ଦିନ ହେଲାନ ସେ ପାଏନ୍ ବି ଜମିଛେ, ଏଟାର କିଛି ସୁବିଧା ନାଇଁ କରବାର୍। କେତେ ଦିନ ହେଲାନ ଏଟା? ମାସେ ହେଇଗଲାନ। ମାସେ ହେଇଗଲା। ଆଉ ଏଇଟା ବର୍ଷା ଦିନେ ଏଇଟା ଅସୁବିଧା ଉପଭୋଗ କରୁଛନ୍। ଏ ପଛାଡ଼େ ଯେନ୍ କାମ ଚାଲିଛେ, ଯେନ୍ ମାଏଟ୍ ଗଦା ହେଇଛେ, ଏଟା କେତେ ମାସ ହେଲା? ଏଇଟା ବି ମାସେ ଉପରେ ହେଇଗଲାନ। ମାସେ ଉପରେ। କାଁ କାମ ଚାଲିଛେ? ବିଲ୍ଡିଂ କାମ ଚାଲିଛେ। ଆଚ୍ଛା। ବେଲେ ହେଥିର୍ ଲାଗି ଆପଣମାନଙ୍କୁ ଅସୁବିଧା ହଉଛେ? ହଁ, ଆମର ଫେର୍ ବଏଜ୍ କମନ୍ ରୁମ୍ ବି ସେମାନେ ନେଇଯାଇଛନ୍। ପିଲାମାନେ ହେଥିର୍ ଲାଗି ବାହାରେ ବି ବସୁଛନ୍, ଇଆଡ଼େ ସିଆଡ଼େ ବୁଲୁଛନ୍। ଇହାଦେ ଯେନ୍ ଆମେ ଇଠାନେ ବସୁଛୁଁ, ଅବସ୍ଥା ଦେଖୁନ୍। ବେଲେ ଆଉର୍ କାଣା ରହିଛେ ଅଭିଯୋଗ? ପାଠ ପଢ଼ାରେ କିଛି ଅଭିଯୋଗ ରହିଛେ? ନାଇଁ ନା, ପାଠ ପଢ଼ାର ଅଭିଯୋଗ ନାଇଁ ନା। ଆଚ୍ଛା, ଭଲ୍ ପାଠ ପଢ଼ା ହଉଛେ? ହଁ, ଆମର୍ ଟଏଲେଟ୍‌ର ଯେନ୍ ସୁବିଧା ଅଛି, ସେନୁ ପାଏନ୍ ବି ନାଇଁ ବାହାରବା। ହେ ଦେଖୁନ୍, ପାନି ମାନେ ବି କିଛି ସୁବିଧା ନାଇଁନ। ଆମେ ମାନେ ସେ ପଛକେ ଯାଏସୁଁ ଲଘୁ ଶଙ୍କା ଲାଗି। ଏକ ଦୁଇ କରି। ହଁ, ସେ ଆମେ ପଛକେ ଯାଏସୁଁ। ଦୁଇ କରବା ଲାଗି? ହଁ। ହଁ, ଆପଣଙ୍କର ନାଁ ପରିଚୟ ଦଉନ୍। ତରୁଣ ଧରୁଆ। କେନ୍ କ୍ଲାସ୍ ପଢୁଛନ୍? +2 second year. ଆପଣ କାଣା କହେବାକୁ ଚାହୁଁଛନ୍ କୁହନ୍? ଆମର ଏନ ଭଲିବଲ୍ ପିଚ୍ ଟେ ଥିଲା ଯେ ଏନ କେଚଡ଼ା ଜମଉଛନ୍। ଆରେ କ୍ଲାସ୍ ମାନେ କମ୍ ଅଛେ ଯେ କ୍ଲାସ୍ କରବାର୍ ଲାଗି ଅସୁବିଧା ହଉଛେ। ଆଚ୍ଛା। ଆରୁ କ୍ଲାସ୍ କାଁ ହେଲା ଯେ କମ୍ ହେଇଗଲା? କ୍ଲାସ୍ ରୁମ୍? ହଁ, କ୍ଲାସ୍। କାଁ କରି? ବେଞ୍ଚ ଫେଞ୍ଚ ମାନେ କମ୍ ଅଛେ, ବସି ନାଇଁ ହେବା। ହଁ, ଆପଣଙ୍କର ନାଁ ପରିଚୟ ଦେବେ। ନିପୁନ ବେହେରା, କ୍ଲାସ୍ +2 ସେକେଣ୍ଡ ଇୟର, ଆର୍ଟ୍ସ। ସେ ଭାଇ ତ ଜଣେ ଅଭିଯୋଗ କଲେ କେତେଟା। ଆପଣ କାଣା ନୂଆ ଅଭିଯୋଗ କାଣା ଅଛେ ଆପଣଙ୍କର? ନୂଆ ଅଭିଯୋଗ ଇଟା ଅଛି କି କ୍ଲାସରୁମ୍ ମାନଙ୍କର ପ୍ରୋବ୍ଲେମ୍ ହଉଛେ, ଯେନ୍ କାମ୍ ଚଲୁଛେ, କାମ୍ ବାଲେ ଆସିକି ସେନୁ ଶୁଇ ଦଉଛନ୍, ଆବରି ରହୁଛନ୍, ରହିଯାଉଛନ୍ ସେନୁ। ଆର୍ ଇଟା ରାସ୍ତା ଏନ୍ତା ପରିସ୍ଥିତି କରିଛନ୍ କାମ୍ କରି କରି ଯେ ପାଏନ୍ ଜମି ଯାଉଛେ, କ୍ଲାସ୍ କରି ନା ପାରବାର୍, ପିଲାମାନେ ଯାଇ ନା ପାରବାର୍ କ୍ଲାସରୁମ୍ ଯାଏ। ଭଲିବଲ୍ କୋର୍ଟଟେ ବି ଆମର ଥିଲା, ସେନୁ ଭାଙ୍ଗି ଦେଇଛନ୍, ଆର୍ ସେନୁ ଜବଡ଼ା ଜମେଇ ଦେଇଛନ୍, ମ୍ୟାଟ୍‌କେ ବେଲ୍ ପକେଇ ଦେଇଛନ୍, ଆର୍ ସେଟା ପୁରା ଖରାପ କରି ଦେଇଛନ୍ ସେଟା। ତ ଆପଣମାନେ କଲେଜ କର୍ତ୍ତୃପକ୍ଷକେ ସବୁ ଅଭିଯୋଗ ଜଣାଲେ? ହଁ, ଜଣା ହେଇଛେ ସବୁ କିଛି। କାଣା କହିଲେ? ଆପ୍ଲିକେସନ୍ ବି ଲେଖା ହେଇଛେ। କାଣା କହିଲେ? ଲେଖା ହେଇଛେ କି ଦେଲେନ? ଦିଆ ହେଇଛେ ଆପ୍ଲିକେସନ୍ ଲେଖା ହେଇକରି। ବେଲେ ସେମାନେ କାଣା କହିଲେ? ସେମାନେ କହିଲେ କିଛି ରେସ୍ପନ୍ସ ନାଇଁ ନେବାର୍। ହଁ। ଆର୍ କିଛି ଆଗକେ କାମ୍ ନାଇଁ ବଢ଼ବାର୍ କି କିଛି ନାଇଁ ହେବାର୍, କି ସେଟା ଭଲ୍ ନାଇଁ ହେବାର୍, କିଛି ସୁବିଧା ନାଇଁ ହେବାର୍। ଆର୍ ବର୍ଷା ଫର୍ଷା ହେଲେ କିଛି ଯାଇ ବି ନାଇଁ ପାରବାର୍ କ୍ଲାସରୁମ୍ ଯାକ ଆମେ ସଭେ କିଏ। ଆର୍ ବାଟା ଅଟକି ଯାଉଛୁଁ, ଆର୍ କ୍ଲାସ୍ ବି ଭଲସେ ହେଇ ନାଇଁ ପାରବାର୍। ଆଗାମୀ ଦିନେ ଫେରି ବହୁତ ବର୍ଷାର ଇଟା ଅଛେ ସୂଚନା, ବହୁତ ବର୍ଷା ହେଇପାରେ, ସେଥିରେ ତ ବହୁତ ପ୍ରୋବ୍ଲେମ୍ ହେଇପାରେ। ଆପଣମାନେ ତଲେ ଯେନ୍ କାଦୋ ଦେଖୁଛନ୍, ସେଟା ଅଛେ ପ୍ରିନ୍ସିପାଲର ଅଫିସ ବାରଣ୍ଡାର। ଆମେ କଲେଜ ପ୍ରିନ୍ସିପାଲ ସାଙ୍ଗରେ ଭିଲ୍ ସବୁ ସମସ୍ୟା ଉପରେ କଥା ହେଲୁଁ ବିସ୍ତୃତ ଭାବରେ। ଶୁନୁନ୍ ତାଙ୍କର କଥା। ଆଜ୍ଞା, ଆପଣର ନାଁ ଓ ପରିଚୟ ଦେବେ। ମୋର୍ ନାଁଟା ହଉଛେ ଜୟନ୍ତୀ ଦାସ। ଏଇଟା Reader in Physics, Principal in-charge, Barpali College, Barpali. ଆଜି ବରପାଲି କଲେଜର ଛାତ୍ରମାନେ ଆମକୁ ଡାକିକରି ଅନେକଟା ଅଭିଯୋଗ ଦେଇଛନ୍। ସେମାନେ କହିଲେ ଯେ ଲିଖିତ ଆକାରରେ ବି ଆପଣଙ୍କୁ ଅଭିଯୋଗ କରିଥିଲେ, କିନ୍ତୁ ଆପଣମାନେ କିଛି ବି କାମ ନାଇଁ, ତାଙ୍କର କଥା ନାଇଁ ଶୁଣ। ତାର ବିଷୟରେ ଆପଣ କାଣା କହିବେ? ସେଟା ଆମେ କାମ କରିଛୁଁ, ସେଇ ଏଇଟା କନଷ୍ଟ୍ରକ୍ସନ୍ ୱାର୍କ ବାବଦରେ ତ ସେ ଯେନ୍ ରାସ୍ତାଘାଟ ଇଟା କରବାରଟା, ସେଟା ଆମେ କହିଛୁଁ। ସେମାନେ, ଯେହେତୁ ବର୍ଷା ଚାଲିଛେ, ସେ ରୁଗୁଡ଼ି ପକାଲା ବେଲେ ସେ JCB ଆନଲା ବେଲେ JCB mat ଲଟକିଲା, ସେମାନେ ତାହିଲେ ସେଟା କରି ନାଇଁ ପାରଲେ। ଆଉ ସେମାନେ ବଏଜ୍ କମନ୍ ରୁମ୍ଟା ଖାଲି କରିଦେଇଛନ୍, ବଏଜ୍ କମନ୍ ରୁମ୍ ଆଉ ତାର୍ ପାଖର୍ ରୁମ୍ଟା ସେମାନେ ଖାଲି କରିଦେଇଛନ୍। ଆଉ ଭଲିବଲ୍ ପିଚ୍ଟା ବି ସେମାନେ ରେଡି କରିଦେବେ, ସେଟା କୁହାଯାଏ। କିନ୍ତୁ ବର୍ତ୍ତମାନ ଆପଣ ଜାଣିଥିଲେ କି ବର୍ଷା ଅଛେ, ଅଦିନିଆ ବର୍ଷା ବି ହେଇଛେ, ଆଉ ବର୍ତ୍ତମାନ ବର୍ଷାର ସମୟ ଅଛେ। ତାର ପୂର୍ବରେ ଆପଣମାନେ ନାଇଁ କରିପାରିଲେ, ମାସ ମାସ ହେଲା ମାଏଟ୍ ବାଏଲ୍ ଯେତେ ସବୁ ଗଦା ହେଇଛେ, ତାଙ୍କ ଯିବାର ଆସବାର ବାଟ ବି ନାଇନ, ସଲି କରି ପଡ଼ି ଯାଉଛନ୍। ତ ପୂର୍ବରେ ଆପଣମାନେ କଲେ, ଆର୍ ଆମେ ଦେଖବାର୍ ପାଇଲୁ ଯେ କ୍ଲାସ ରୁମ୍ ଉପରେ 3 ବରଷ ହେଲା ସେ ଅପଷ୍ଟେୟାରଟା କାମ ଚାଲିଛେ, ଏଟା ବି କମ୍ପ୍ଲିଟ୍ ନାଇଁ ହେବାର୍ ତାଲେ। ତାର କାଣା ଆପଣ ତାହାକୁ କୁହାହେଇଛେ, ସେମାନେ ଜୁଲାଇ ଲାଷ୍ଟ ତକ୍ କ୍ଲାସ ରୁମ୍ ହ୍ୟାଣ୍ଡ ଓଭର କରିଦେବେ। ଆଉ କାମର ଲାଗି ବି କୁହାହେଇଥିଲା, ସେ ଇଟା ବର୍ଷା ହେଇଗଲା ବୋଲି ବର୍ଷା ଆଗରୁ ବି ତାହାକୁ ବାରମ୍ବାର କୁହାହଉଛେ। ତାରପରେ ଆମେ ରିଟିନ୍ ଅନୁସାରେ ବି ଦେଇ ସାରିଲୁନ, ସେ କାମଟା ନୁହେଁ କରି ପାରି ତାଲେ ସେଇଟା। ଆଚ୍ଛା, ପିଲାମାନଙ୍କର ଗୋଟେ ଜାଗା ଅଛେ କମନ୍ ରୁମ୍। କମନ୍ ରୁମ୍ରେ ବି ଲେବର ମାନଙ୍କର କବଜା ହେଇଗଲା, ଆପଣମାନେ କେନ୍ତା କରି ଅନୁମତି ଦେଲେ? କମନ୍ ରୁମ୍ରେ ଲେବର ମାନଙ୍କର କବଜା ନାଇନ, ତାଙ୍କର କବଜାଟା ସେ ବାୟୋଲୋଜି, ପୁରୁଣା ବାୟୋଲୋଜି ଲାବୋରେଟୋରୀ ତାହାକୁ ଦିଆ ହେଇଛେ କବଜା କରବାର୍ ଲାଗି, ସେଟା ଏବେ ଖାଲି ଅଛେ ସେଟା। ଛାତ୍ରମାନେ କହୁଛନ୍ କି ଆମର କମନ୍ ରୁମ୍ରେ ବି କବଜା ହେଇଗଲା। ନାଇଁ, ସେ କମନ୍ ରୁମ୍ କବଜା ନାଇଁ କରି, ସେମାନେ ଛାଡ଼ିଦେଲେନ ଅଲରେଡ଼ି ସେଟା। କେନ୍ ମାନେ ଛାଡ଼ିଲେ? ସେଇ ଯେନ୍ ମାନେ କନଷ୍ଟ୍ରକ୍ସନ୍ ୱାର୍କର ଥିଲେ, ସେମାନେ ଛାଡ଼ି ଦେଇଛନ୍। ସେଟା ହିଁ କାହିଁକରି ଦିଆଗଲା? ସେଟା ଦିଆ ନାଇଁ ହେଇଥାଇ, ସେଟା ବଏଜ୍ କମନ୍ ରୁମ୍ ଥିଲା। ଆପଣଙ୍କର ବିନା ଅନୁମତିକେ ସେମାନେ ସେଟା କେନ୍ତା କରି ଢୁକିଲେ? ସେ আগর ପ୍ରିନ୍ସିପାଲ ଯେନ୍ ଥିଲେ, ସେ ସେଇଟାକୁ ତାହାକୁ ହ୍ୟାଣ୍ଡ ଓଭର କରିଥିଲେ। ତାରପରେ ସେମାନେ ଆମର ଚୋରି ହେଇଗଲା ବୋଲି। ଠିକ୍ ଅଛେ, ଦୋଷ ଲଗାଲଗି ମାନେ ମାମଲାଟା ରଫା ଦଫା ହେଇଯାଏସି। ଆପଣ ଯେତେବେଲେ ଆଇଲେ, ଆପଣ ଛୁଆମାନଙ୍କର ଅସୁବିଧା ଦେଖିଲେ, ସେତେବେଲେ ଆପଣଙ୍କୁ ସେଟା ଫାଇଣ୍ଡ ଆଉଟ୍ କରବାର ଥିଲା। ଫାଇଣ୍ଡ ଆଉଟ୍ କଲା ପରେ ମୁଇଁ ମେଲା କରବାର୍ ଲାଗି କହିଛେଁ, ଆଉ ସେମାନେ ଅଲରେଡ଼ି ମେଲା ବି କରିଦେଲେନ, ଖାଲି କରିଦେଲେନ ସେମାନେ ବଏଜ୍ କମନ୍ ରୁମ୍ଟା। ଆଚ୍ଛା, ବର୍ତ୍ତମାନ ଯିବାର ଆସବାର ଯେନ୍ ରାସ୍ତାଟା ଅଛେ, ସେଟା ବି କଦର୍ଯ୍ୟ ଅବସ୍ଥାରେ, ଯେ ତାର ବାବଦ କାଣା କହେବେ, କାଣା କରବେ ଆପଣ? ସେଟା ତାହାକୁ କୁହାହେଇଛେ, ସେମାନେ ରୋଡଟା ବହୁତ ଜଲ୍ଦି ରେଡି କରିଦେବେ ସେମାନେ। ବହୁତ ଜଲ୍ଦି ବେଲେ ବର୍ଷା ଭିତରେ ହେଇଯିବା? ବର୍ଷା ଭିତରେ କରିଦେମୁ ତ, କରିଦେବେ ସେମାନେ, ଜୁଲାଇ ଲାଷ୍ଟ ଯାକ ତ ସବୁ ଠିକ୍ କରିଦେମୁ କହୁଛନ୍ ଏଇଟା। ଆଚ୍ଛା, କଲେଜର ଡେଭଲପମେଣ୍ଟ ଲାଗି ନବୀନ ସରକାର 1 କୋଟି 25 ଲକ୍ଷ ବରପାଲି କଲେଜକେ ଦେଇଛନ୍। କାଣା କାଣା ଡେଭଲପମେଣ୍ଟ ହେବା, ଆମକୁ ଟିକେ ଜଣାବେ? ସେଥିରେ ସେମାନେ ଚାରିଟା ସ୍ମାର୍ଟ କ୍ଲାସରୁମ୍ କରବାର୍ ଲାଗି ରଖିଛନ୍ ପ୍ରୋଗ୍ରାମ, ପ୍ରପୋଜାଲ। ଆଉ boys toilet, girls toilet, laboratory, ଲାଇବ୍ରେରୀର ରିନୋଭେସନ୍, ସେଇଟା ଗୁଡ଼ାକ କରବେ ସେମାନେ। ଆଉ ଏଇ ଯେନ୍ ପରିସର ଅଛେ, ରୋଡ ମାନେ ରାସ୍ତା ବାଟ ନାଇନ କି ଖାଲ ଢିପ ଅଛେ, ଇତାର ବିଷୟରେ? ରାସ୍ତାର ଲାଗି ଆମେ NAC କେ ଅଲରେଡ଼ି କୁହାହେଇଛେ। NAC ବାଲେ କାମ ଆମେ କନଷ୍ଟ୍ରକ୍ସନ୍ ୱାର୍କ ସରଲେ ଆମେ ରାସ୍ତା କରିଦେମୁ ବୋଲଛନ୍। କାରଣ ଇହାଚିନି କରଲେ ବି ଫେର୍ ସେ କନଷ୍ଟ୍ରକ୍ସନ୍ ୱାର୍କ ଚାଲିଥିବା ଯାକ ରାସ୍ତା ଠିକ୍ ନାଇଁ ହେଇପାରେ। ତ ସେଇ ହେଡ୍ରୁ ଯେନ୍ ଆମର ଆଇଛେ ଡେଭଲପମେଣ୍ଟ ବୋଲି ଯେନ୍ 1.25 କ୍ରୋର୍ ଆଇଛେ, ସେଥିର୍ ବାବଦରେ ସେମାନେ ସେ ବାକି କନଷ୍ଟ୍ରକ୍ସନ୍ ୱାର୍କ ସରଲା ପରେ ଯାକର ଯେନ୍ଟା ଅଗିଲବା କଲେଜ ବ୍ୟୁଟିଫିକେସନ୍ର ଲାଗି କିଛି କିଛି ପଇସା ସେମାନେ ଖର୍ଚ୍ଚା କରବେ ସେଇଟା। ତ କେ ହେଟା ହ୍ୟାଣ୍ଡେଲ କରବେ? ସେଟା PWD handle କରବା। ଆଚ୍ଛା। ହଁ। ଆପଣ BDO ସାଙ୍ଗରେ ଯୋଗାଯୋଗ କରିଥିଲେ? BDO, collector, BDO ବି ଦିନେ ମିଟିଂ ଡାକିଥିଲେ, କଲେକ୍ଟର ବି ଦିନେ ମିଟିଂ ଡାକିଥିଲେ, ଆଉ ସେନ ଡିସ୍କସନ୍ ହେଇକରି ରିଜଲ୍ୟୁସନ୍ ହେଇଯାଇଛି ସେଇଟା।